ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ଜ୍ୟୋତ୍ସ୍ନା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଜ୍ୟୋତ୍ସ୍ନା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ କେନ୍ତେ ଅଛନ୍? ଆମେ ହଁ, ଭଲରେ ଅଛୁଁ। ଆଶା କରୁଛୁଁ ଯେ ଆପଣମାନେ ବି ସମସ୍ତେ ଭଲରେ ଥିବେ ମା ସମଲେଇଙ୍କର କୃପାରୁ। ଆଉ ଆଜ୍ ବହୁତ ଦିନ ହେଇଗଲାନ ମୁଇଁ ଭିଡ଼ିଓ ନାଇଁ ଛାଡ଼ବାର୍। ଆଉ କାଏଁଥିର୍ ଲାଗି ନାଇଁ ଛାଡ଼ବାର୍ ଯେ ଆପଣମାନେ ତ ଜାନିଛନ୍, ମୁଇଁ ଆପଣମାନଙ୍କୁ କହିଥିଲି ଯେ ମୋର୍ ଶାଶୁର ଡେଥ୍ ହେଇଗଲା ବୋଲିକରି। ତ ଘରେ କେତେ ମାନେ ମନ୍ ବି ଦୁଃଖ ଲାଗ୍ସି, ଭିଡ଼୍ ଭାଡ଼୍ ବି, କେତେ କାମ୍ କାରଜ୍ ସର୍ଲା, ଆମେ କରି ସାର୍ଲୁଁ। ଏଇଟା ଯେନ୍ ଦିନ ମୋର୍ ଶାଶୁର କାମଘର୍ ଥିଲା, ଗୁରୁବାର ଦିନ ମାତୃନବମୀ ଦିନ ମୋର୍ ଶାଶୁର କାମଘର୍ ଥିଲା। ହେଦିନ ମୋର୍ ମାନେ ସାନ୍ ବହେନ୍ର ଡେଲିଭରି ହେଲା, ଗୁଟେ ପୁଅ ଛୁଆଟେ ହେଲା। ଦେଖୁନ୍, କେନ୍ତେ ମାନେ ଜୀବନଟା ମାନେ କେତେବେଲେ କେନ୍ ମୋଡ଼ରେ ନେଇଯିସି ଯେ ଆମେ ନିଜେ ବି ଖୁଦ୍ ଜାନି ନି ପାରୁଁ। ମାନେ ଭଗବାନ କିନି ଦୁଃଖ ଦେଇଛେ ମାନେ ଖୁସ୍ ବି ଦେସି, ସୁଖ ଦେଇଛେ ମାନେ ଦୁଃଖ ବି ଦେସି। ମାନେ ସବୁ ଦୁଇ ଭାଇ କହେସନ୍ ଯେ ଠିକ୍ କହେସନ୍, ସୁଖ ଦୁଃଖ ଦୁଇ ଭାଇ କହେସନ୍। ଆଉ ହସି କାନ୍ଦ ଫେର୍ ଦେଖୁନ୍, କାନ୍ଦବାର୍, ଆମେ ଯେତେବେଲେ କାନ୍ଦସୁଁ କିନି, ବେଶୀ କାନ୍ଦସୁଁ ବେଲେ ବି ଆମର୍ ଆଁଖ୍‌ନୁ ମାନେ, ବେଶୀ ଖୁସି ହେଲେ ବି ଆମକୁ ମାନେ ହସି ହସି ମାନେ କାନ୍ଦି ପକାସୁଁ। ଆଉ ଦୁଃଖ୍ ହେଲେ ତ ହେନ୍ତେ କାନ୍ଦସୁଁ ବେଲେ ବି ପାଏନ୍ ବାହାରସି, ହେନ୍ତେ କଥା ନୁହେଁ। ମାନେ ହସିରେ ବି କାନ୍ଦ ବାହାରସି, ମାନେ ଲୁହ ବାହାରସି ଆଁଖିରୁ, ଆଉ ମାନେ କାନ୍ଦଲେ ବି ଆଖିରୁ ଲୁହ ବାହାରସି। ସବୁ ମାନେ କେନ୍ତେ ମାନେ ଆମର୍ ବିଧିର ବିଧାନ ଏ ଯେ ସବୁ ସାଙ୍ଗେ ଦୁହିଟା ଯୁଡ଼ି କରି ଅଛେ, ସୁଖ୍ ଦୁଃଖ୍, ହସି ଖୁସି, କାନ୍ଦ ହସି, ବହୁତ୍ ଜିନିଷ୍ ଅଛେ ଯେନ୍ଟା କି ମାନେ ଆପଣମାନେ ଜାଣୁଥିବେ। ମୋର୍ ଶାଶୁ ଖରାପ୍ ହେଲେ କେତେ ଦୁଃଖର୍ କଥା ଗୁଟେ ଥିଲା, କିନ୍ତୁ ଗୁଟେ ମାନେ ମୋର୍ ବହେନ୍ର ଗୁଟେ ଛୁଆଟେ ହେଲା, ସେଟା ଗୁଟେ ଖୁସିର କଥା ଏ ଫିର୍। ଆଉ କାଁ କହେମା କହୁଁ, ବ୍ଲଗ୍ ମୁଇଁ ବହୁତ୍ ଦିନ୍ ହେଲାନ ବନ୍ଦ କରିଦେଇଛେଁ। ତ ମୁଇଁ ଭାବ୍ଲି ଯେ ଯେନ୍ତେ କରି ହେଲେ ତ ମାନେ ଯେହେତୁ ମୁଇଁ ଗୁଟେ ବ୍ଲଗ୍‌ଟେ ଖୁଲିଛେଁ, ସେଟା କଣ୍ଟିନ୍ୟୁ କରବାର୍ ଲାଗି ପଡ଼ବା। କଣ୍ଟିନ୍ୟୁ ମାନେ ସବୁଦିନ ନାଇଁ ହେଲେ ବି ମାନେ ପ୍ରୋବ୍ଲେମ୍ ଟିକେ ମାନେ ଇ ଲୋକର୍ ଲାଇଫ୍‌ରୁ ପ୍ରୋବ୍ଲେମ୍ ଟିକେ ଦୂର୍ ହେଲେ ତ କମ୍ ସେ କମ୍ ମାନେ ଭିଡ଼ିଓକେ କଣ୍ଟିନ୍ୟୁ କରବାର୍ ଲାଗି ପଡ଼ବା ବୋଲିକରି ମୁଇଁ ଆଏଜ୍ ଆପଣମାନଙ୍କର୍ ସାଙ୍ଗେ ଖାଲି ମୁଇଁ କଥା ଲାଗି କରି ଭିଡ଼ିଓଟା ମାନେ ମୁଇଁ ବ୍ଲଗ୍‌ଟା ଷ୍ଟାର୍ଟ କରୁଛେଁ। ଆଉ କଥା ଲାଗି କରି ହିଁ ମୁଇଁ ବ୍ଲଗ୍‌ଟା ଏଣ୍ଡ କରବି। କେତେ କଥା ଥିସି ଯେନ୍ଟାକି ମାନେ ସେୟାର୍ କଲେ ଭଲ୍ ଲାଗ୍ସି, ଆଉ କେତେ କଥା ଥିସି ଯେ ମାନେ କହି ବି ନାଇଁ ହୁଏ କେତେ ଲୋକକେ। ତ ହେନ୍ତେ କଥା ଏ, କାଁ କର୍ମା କହୁଁ, ଲାଗିଛେ ଲାଇଫ୍‌ରେ ଭଲ୍ ମନ୍ଦ, ଦୁଃଖ ସୁଖ ସବୁ ଲାଗିଛେ। ସେ ସବୁକେ ମାନେ ଆମେ ପାର୍ କରି କରି ବି ଆଗ୍‌କେ ବଢ଼ବାର୍ ଅଛେ ଆମକେ ମାନକେ। ତ ମୁଇଁ ଭାବୁଛେ ବ୍ଲଗ୍‌ଟା ଦେଇ ସାରଲା ପରେ ହିଁ ମୁଇଁ ତାପରେ ମୁଇଁ ରେସିପି ମାନେ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରବି ବୋଲିକରି। ତ ଆଜିରେ ଖାଲି ମୁଇଁ ଆପଣମାନଙ୍କୁ ଖାଲି ଜଷ୍ଟ ମୁଇଁ କଥା ଲାଗିବି, ଆଉ କିଛି କହି ନି ପାରେ, କିଛି ଦେଖେଇ ନି ପାରେ କିଛି ରେସିପି। ଆଉ ନେକ୍ସଟ ଭିଡ଼ିଓରେ ମୁଇଁ ଆପଣମାନଙ୍କର୍ ସାଙ୍ଗେ ରେସିପି ସେୟାର୍ କରବି। ତ ଆଜିର୍ ଭିଡ଼ିଓ ଖାଲି ମୁଇଁ କାଁ ହେଲା ଯେ ନାଇଁ ବନଉଥିଲି ଯେ ସେଟା କହେଲି। ଦେଖୁନ୍, କାମ୍ କାରଜ୍ ସରଲା, ତାପରେ କିନି ହସ୍ପିଟାଲ୍ ଗଲି, 2-3 ଦିନ୍ ବାଦ୍ ଗଲି, ଆଉ ସେନ ବି 2-3 ଦିନ୍ ରହେଲି ଆଉ ଆସ୍ଲି। ହେଲେ ବି ଏଛେନ୍ ତକ୍ ବି ମୋର୍ ସିଷ୍ଟର୍‌ର ଦେହ ଭଲ୍ ନାଇଁ ହୁଏ, ମାନେ CS ହେଇଥିଲା ଯେ, କାଁ କରବେ କହୁନ୍, କାଣା କହେବି ଯେ CS ହେଇଥିଲା ବେଲେ ଅପରେସନ୍‌ଟା ପରେ ସକ୍ସେସ୍ ନାଇଁ ହେଇ। ତ ଫିର୍ ଆଉ କେତେ ଦିନ୍ ରହେବାର୍ ଲାଗି ପଡ଼ବା, ଫିର୍ ମତେ ଯିବାର୍ ଲାଗି ପଡ଼ବା। ତ ଦେଖୁନ୍ ତ ଆଗ୍‌କେ ଆଗ୍‌କେ କାଁ ହଉଛେ ଯେ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରବି। ଭାବୁଥିଲି ମୋର୍ ଶାଶୁର କାମ୍ ଘରର ଭିଡ଼ିଓ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରବି ବୋଲିକରି, କିନ୍ତୁ କିନି ସେଟା ଭିଡ଼ିଓ ମୁଇଁ କରି ନାଇଁ ପାରଲି। ମାନେ ଏତେ ବିଜି ରହେଲି ଯେ କାହାକେ ମୋବାଇଲ୍ ବି ଦେଇ ନି ହେଲା କର ବୋଲିକରି, ମନ୍ ବି ଭଲ୍ ନାଇଁ ଥାଇ ବେଲେ ମୁଇଁ କରି ନାଇଁ। ତ ଠିକ୍ ଅଛି, ମୁଇଁ ଯେନ୍ ବି ଭିଡ଼ିଓ ମୁଇଁ କରବି, ଆପଣମାନଙ୍କର୍ ସାଙ୍ଗେ ସେୟାର୍ କରବି। ତ ଆଜିର୍ ବ୍ଲଗ୍‌ଟା ମୁଇଁ ଇନ ରଖୁଛେଁ। ତ ବହୁତ୍ ଦିନ୍ ହେଲାନ କିନି ମୋର୍ ଭିଡ଼ିଓ କିଏ କିଏ ଦେଖୁଛନ୍ କିନି ଯେ ମୁଇଁ ଜାନବାର୍ ବି ନାଇଁ, କାଁ ଯେ ମୁଇଁ ସର୍ଚ୍ଚ ବି ନାଇଁ କରବାର୍। ଆଉ ମୋର୍ ସବସ୍କ୍ରାଇବର୍ ବି ବଢ଼ବାର୍ ନାଇଁ। ତାପରେ ତ ପ୍ଲିଜ୍ ମୋର୍ ଭିଡ଼ିଓ ଟିକେ ଦେଖିବେ। ଯେ ଯେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଆଉ ପାସେ ଥିଲା ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ। ଆଉ ସେନ ଅଲ୍‌କେ ବି ପ୍ରେସ୍ କରିଦେବେ। ମୁଇଁ ଯାହା ବି ଭିଡ଼ିଓ ଅପଲୋଡ଼ କରବି, ଆପଣମାନଙ୍କର୍ ନିକେ ମୋର୍ ନୋଟିଫିକେସନ୍ ପହେଲାରେ ପହଞ୍ଚିଯିବା। ଆଉ ଭଲ୍ ଲାଗଲା ବେଲେ ଲାଇକ୍, ସେୟାର କରବାର୍ ଲାଗି ନାଇଁ ଭୁଲବେ। ତ ମୋର୍ ବ୍ଲଗ୍ ଇନୁ ମୁଇଁ ବନ୍ଦ ରଖୁଛେଁ। ତ ଫିର୍ ନୂଆ ରେସିପି ସାଙ୍ଗେ ମୁଇଁ ଆପଣମାନଙ୍କର ସାଙ୍ଗେ ଭେଟ୍ ହେବି। ତ ଟାଟା।